So hey guys, welcome back to my new vlog. I hope କି ଆପଣମାନେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ, ଏକଦମ୍ ମସ୍ତ ଖୁଲା ହବା ଖାଉଛେଁ। ସାର୍ଟ ଫ୍ୟାଣ୍ଟ ଖୁଲି ଦେଇକରି ଗମଛା ଖଣ୍ଡେ ପିନ୍ଧିଛେଁ। ଆରୁ କାଁ ଯେ କି ବୋଇଲେ ମୁଇଁ ଆର୍ ତରା କତି ମାରୁଥିଲି, ଆର୍ ଆମର୍ ଇ ଡୁଲିଟା ଜୁତାବାର ଅଛି। ମୁଇଁ ତମକେ ଟିକେ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ, ପୁରା ଏକଦମ୍ ମସ୍ତ ଲାଗ୍ବା। ତ ଦେଖିପାରୁଥିବ, ଇଟା ହେଲା ଆମର୍ ଡୁଲି। ଆମେ ଇଟା ଆଜିକା ଜୁତାବାର ଅଛେ, ଟ୍ରାକ୍ଟର ଅଛେ ସେ ଲାଷ୍ଟରେ। ମୁଇଁ ତମକେ ଟିକେ ଜୁମ୍ କରି କରି ଦେଖେଇ ଦଉଛେଁ। ବହୁତ ବେଲୁ ଆମି ଆମି ବୋଲୁଛେ ଆର୍ ଠକି ଦଉଛେ। ବନେଇ ଲୋକଟା ଜୁତି ଦେଲାନ, ଦେଖିପାରୁଥିବ। ମୋର୍ ମୋବାଇଲ୍ ଟିକେ ଖରାପ ନା କିରେ ବୋଲେ ହେଥିର୍ ଲାଗି ଖେଚକେଚିଆ ଦିଶୁଥିବା। ଦେଖୁଛ, କିନ୍ଦ୍ରୁଛେ ଟ୍ରାକ୍ଟର। ହେ ବହୁତ ବେଲୁ ଠକଲାନ, ଖାଲି ଜିମି ଜିମି ବୋଲୁଛେ ଆର୍ ଆସବାର୍ ନି, ଆର୍ କଲେ କଲେ ଗାଡ଼ି ଚଲଉଛେ। ଆର୍ ଆମକେ ଇ ଡୁଲି ଜୁତବାର ଅଛେ, ଆର୍ ଏଥିର୍ ସାଡ଼େ ଗୁଟେ ଯେନ୍ ଡୁଲି ଅଛେ, ଯେନ୍ଟା କି ଜହ ଲଟା ଲାଗିଛେ, ହେଟା ବି ଟିକେ ଜୁମ୍ କରି ଦେଖେଇ ଦଉଛେଁ, ଦେଖ। ତ ଆମକେ ଇ ଡୁଲି ମାନେ ଜୁତବାର ଅଛେ। ତମର ମା କସମ, ମୋର୍ ଭିଡ଼ିଓକେ ସ୍କିପ୍ ନାଇଁ କର, ଆର୍ ଯିଏ ବି ଦେଖୁଛ ସବସ୍କ୍ରାଇବ୍ ଟେ କର, ଆର୍ ମତେ ଟିକେ ସପୋର୍ଟ କର ହୋ। ମୁଇଁ ବହୁତ ଗରିବ ଏ, ମୁଇଁ ବି ଟିକେ ଆଗକେ ଯିବାର୍ କେ ଚାହୁଁଛେଁ। ଆର୍ ବାକି ଲୋକେ ତ ସପୋର୍ଟ କରୁଛ, ଲାଇକ୍ କରୁଛ, ସବସ୍କ୍ରାଇବ୍ କରୁଛ, ମତେ ବି ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କାଣା କାଣା ଯେ କରିଦିଅ ଟିକେ, ତମକେ ଭଲ୍ ଲାଗ୍ବା, ମତେ ବି ଭଲ୍ ଲାଗ୍ବା। ଆର୍ ଦେଖୁଛ କିନି, ଖୁଲା ବଡ଼ିରେ ଅଛେଁ ପରେ। ଆର୍ ମୁଇଁ ତମକେ ଟିକେ ଗୁଟେ ଜିନିଷଟେ ଦେଖେଇଦେମି। ମୋର୍ ଇଟା କେନ୍ତା ହଲସି ଯେ ଦେଖ। ଦେଖିପାରଲ? ମୁଇଁ ହେନ୍ତା ହଲେଇ ଜାନିଛେଁ। ଆର୍ ମୋର୍ ପଛାଡ଼ର୍ ଭିଉ ଟିକେ ଦେଖ ଆର୍ ମଜା ନିଅ। ଖେତ୍ ଖଲା, ଚାଷୀ ପିଲା ପରେ, ହେଥିର୍ ଲାଗି ଖେତ୍ ଖଲାକେ ଆସୁଛେଁ। ସେ ମୋର୍ ମାମୁର୍ ଭିଡ଼ିଓ ଦେଖିଥିବ ବୋଲେ ଜାନି ଶୁନିଥିବ ଯେ, ଚାଷ କାମ ଯାହାର, କେଡ଼େ ସୁଖ ତାହାର, ସେ ସିନେ ଦୁନିଆକୁ ଯୋଗାଉଛେ ଆହାର। ଇଟା ଗୁଟେ ଏନ୍ତା ଡାୟଲଗ୍ ଯେ, ଇଟା ମୁଡ଼ପିଟା ଡାୟଲଗ୍‌ଟି। କାଁ ଯେ ବୋଇଲେ, ଇଟା ଚାଷ କାମ ଯାହାର, ଗାଣ୍ଡି ଫାଟେ ତାହାର। ଇଟା ହେଲା ସତ୍ କଥା। ଗାଡ଼ି ଲାଗି ମୁଇଁ ପୁରା 1.5 ଘଣ୍ଟା, 2 ଘଣ୍ଟା ହେଲାନ ଇନ ବସିଛେଁ। ମୁଇଁ ଆସିଥିନି 1:45କେ, ଆର୍ ଟାଇମ୍ ହେଇଗଲାନ 4:30। ଏତେ ବେଲ୍ ତକ୍ ସେ ଗାଡ଼ି ସିଆଡ଼େ ଅଛେ, ଇନକେ ଆସବାର୍ ନାଇଁ ତାଲି। ହେ କେତେବେଲେ ଇନକେ ଆଇବା, ଆର୍ କେତେବେଲେ ଆମେ ଜୁତମୁ ଯେ ମହାଗୁପାରେ ପଡ଼ିଗନିନ। ହେତେ ବେଲୁ ମୁଇଁ ଟିକେ ଭାବନି ଆର୍ ଆର୍ ତରା ଟିକେ ହେଲେ କତି ମାରି ଦେସୁଁ ବଇନି, ଆର୍ ଟିକେ ଟିକେ ମାରୁଥିନି। ଫେର୍ ଅଥା ଲାଗଲା ଯେ ବଏସି ଟିକେ ହେଲେ ବଇନି ଛାଁ ତଲେ। ଆର୍ ଇଟା ବସିଥିନି ଇ ଛାଁ ତଲେ, ହେଟା ଦେଖୁଛ, ଜରି ଭିତରେ ମୋର୍ ପ୍ୟାଣ୍ଟ ସାର୍ଟ ଭରି ଦେଇଛେଁ, ଆର୍ ମୁଇଁ ଖୁଣୁ ଖୁଣିଆ ହେଇକରି ବଡ଼ି ଦେଖଉଛେଁ। କାଁ ବଡ଼ି ଧରିଛେଁ ଯେ ବଡ଼ି ଦେଖଉଛେଁ ମୁଇଁ ଇନେ। ଛି, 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 ଏଡ଼େ ଅନ୍ୟାୟକାରୀ ଲୋକ୍ ଅଛନ୍ କାଁ ରେ ବୁଆ, ଓ ହୋ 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 ହୋ। ଗାଡ଼ି ଆନମୁ ବଲସନ୍ ଆର୍ ଠକି ଦେସନ୍। ହେଥିର୍ ଲାଗି ମୁଇଁ କହେସିଁ, ଥରେ ଯଦି ନି ଆସଲା ବଲେ ଆର୍ ଥରେକେ ମୋର୍ ଏରିଆକେ ନାଇଁ ଆବ ବଲସି। କାଁ କରବ? ଫସି ଯିବାର୍ ହେଇଛେ ଇଟା ପରେ। ୱେଟିଂ କରି କରି ମରବ, ଆର୍ ରାତି ଅନ୍ଧାରେ ଜୁତବା ଯେ ଆର୍ ତରା ବି ଭଲ୍ କରି ନାଇଁ ଲଗେଇଥାଏ, ମଝା ମଝା ଜୁତି ଦେବାର୍ ଉଡ଼ବା। ଇ ଲୋକ୍ ଯଦି ଘରକେ ଯିବ ବୋଲେ ଜୁତେଇଛୁ କାଁ ରେ ବାବୁ ବୋଲେ, ହଁ, ଜୁତେଇକରି ଆଇଛେଁ ବଲବ। ହେଲେ ଘରର୍ ଲୋକ୍ କୁରକୁଟି ଛାନୁ ହୁଡ଼ବେ ନା, ଆବୋ ଏନ୍ତା ଜୁତାସନ୍। ଡ୍ରାଇଭରକେ ନାଇଁ ଗାଲି ଦିଅନ୍, ଇ ଲୋକକେ ଗାଲି ଦେବେ। ତୁଇ ଜୁତେଇ ଯାଇଥିଲୁ, ଆର୍ ତରା ଟିକେ ନାଇଁ ଜୁତେଇ କଲୁ ବଲବେ। ହେଲେ ଇ ଲୋକ୍ କହିଦେବ ଡ୍ରାଇଭରକେ, ଆର୍ ତରା ଟିକେ ଜୁତି ଦେବୁ ବୋ ବୋଲିକରି। ହେଲେ ସେ ଶଲା ନାଇଁ ଜୁତିଥିବା। ଆର୍ ଘରର୍ ଲୋକ୍ ଇ ଲୋକକେ ଗାଲି ଦେବେ। ମହା ମୁସ୍କିଲ୍ ଆଏ। ଚାଷ କାମ ଯାହାର, ଗାଣ୍ଡି ଫାଟେ ତାହାର। ଏ କଥାକେ ଧ୍ୟାନ ଦେଇଥିବ। ହେଲେ ଗୁଟେ ଜିନିଷ୍ ଜାନିଥ, ଚାଷ୍ କାମ କରବ ମେହନତ୍। ଆର୍ ଯେତେବେଲେ ବରଷଟାକର୍ ଖାନା ବାହାରି ଯିବା ଯେ, ଚାକରିଆ ବି ଗାଁଡ଼ ଫାଟି ଯିବା। କାଁ ଯେ ବୋଲେ, ସେ ଅଫିସ୍ ଗଲେ ଯେ ଚଲେ, ଆର୍ ତୁମେ ଘରେ ବସିକରି ବି କୁଟବ। ଇଟା ହେଲା ସେ ଚାଷ୍ର ତାର୍ ମୂଳ ମନ୍ତ୍ର, ବୁଝଲ, ଚାଷ୍ର ରିଏଲିଟି। ମୁଇଁ ତମକେ ବ୍ୟାକ୍ କ୍ୟାମେରାରେ ଫେର୍ ଟିକେ ଦେଖେଇ ଦଉଛେଁ। ଦେଖ, ଇନର୍ ଭିଉ କେନ୍ତା ଅଛେ ଯେ, ଏକଦମ୍ ମସ୍ତ। ଆଜିକା ଟିକେ ଖରା ହଉଛେ କି ନି ବୋଲେ, ହେଥିଲାଗି ପଡ଼ ପଡ଼େଇ ଯାଉଛେ ଖରା। ଆର୍ ଟିକେ ଜୁମ୍ କରିକରି ମୁଇଁ ତମକେ ଦେଖେଇ ଦଉଛେଁ ଟ୍ରାକ୍ଟରକେ। ଦେଖି ପାରୁଥିବ, ମାନେ ବଙ୍କ ମାନେ ବି ରେଷ୍ଟ ଅଛନ୍। ଗୁରୁଦୁ ଦୁରିଆ ହେଇଯିବା, ମୁଇଁ ଚାଲିକିରି କେତେ କାଦୋ ଭିତରେ ଯିମି ବୋଲଛେଁ, ଆର୍ ନାଇଁ ଯା ବୋଲଛେଁ, ଥଉ। ଏ ତ ଆସବା ଏଠାନକେ, ଇନକେ ଆସଲେ ଜୁତବା, ଆର୍ ଫେର୍ କାଣା କେ ତାର୍ ପାସ୍କେ ଯାଉଥିମି ମୁଇଁ। ଆର୍ ଦେଖ, ଇଟା ଖାଲି ଖେତ୍ ଖଲା ଅଛେ। ଆର୍ ଆମର୍ ଘର୍ ରହେଲାନ ହେ ସଲକେ। ଇ ସିଧା ମୁଇଁ ଯଦି ଦବଡ଼ି ଦବଡ଼ି ଯିମି ବୋଲେ ବି ଘରକେ ପହଞ୍ଚି ଯିମି। ହେଲେ ମତେ କାଁ କରବାର୍ ଅଛେ କି? ଟ୍ରାକ୍ଟର ଜୁତେଇକିରି ଯିବାର୍ ଅଛେ, ହେଥିର୍ ଲାଗି ମୁଇଁ ନାଇଁ ଯାଏ। ଆର୍ ହେଆଡ଼େ ଦେଖ, ଲୋକଟେ ଗାଏ ଚରଉଛେ, ଆର୍ ଭେବା ଭଲିଆ ସେ ଟ୍ରାକ୍ଟରକେ ଦେଖୁଛେ। କାଏଁ ଯେ ବୋଲେ ହେ ଡ୍ରାଇଭର କଲେ କଲେ ଚଲଉଛେ କିନି, ସବ୍ ରାଗ୍ ହେଇଯାଉଛନ୍। ମତେ ବି ତ ରାଗ୍ ଲାଗିଗଲାନ। ଯେନ୍ ଡୁଲିକେ 15 ମିନିଟ୍ ଲାଗ୍ସି, ସେ ଡୁଲିକେ ଅଧା ଘଣ୍ଟା କରିଦେସି। ଏଡ଼େ ଅନ୍ୟାୟକାରୀ ଡ୍ରାଇଭରଟେ ଅଛେ ଯେ, ଓହୋ ହୋ। ତ କାଁ କର୍ମା ଗାଇସ୍, ୱେଟିଂ କରି କରି ଏକା ରହବାର୍ କେ ପଡ଼ବା ହେ ଗାଡ଼ି ଆସବାର୍ ତକ୍। ତ ମୁଇଁ ଇନେ ୱେଟିଂ କରମି, ଆର୍ ଇ ଖେତ୍ କେ ଟିକେ ଜୁତାମି, ଆର୍ ଘରକେ ଯିମି। ଆର୍ କାଁ କରବ? ଖରାପ୍ ଲାଗିଗଲାନ, ଖୁଜେଇ ପାପଲି ହେଇଯିବାର ହଉଛେ, ମହା ମୁସ୍କିଲ୍ ହେ। ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ଜଣାବ, ଆର୍ ଭିଡ଼ିଓରେ ଗୁଟେ ଲାଇକ୍ କର ହୋ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର, ସପୋର୍ଟ ଟିକେ କର। ତୁମେ ମାନେ ସପୋର୍ଟ ନାଇଁ କଲେ ଆର୍ କିଏ କରବା? କର ହୋ ଟିକେ ସପୋର୍ଟ, ସବସ୍କ୍ରାଇବ୍ ଟିକେ କରିଥିବ ହେଲା। ଆର୍ ଗୁଟେ ଭଲ୍ ଭିଡ଼ିଓଟେ ଆନମା, ଏନ୍ତା ଭିଡ଼ିଓଟେ ଆନମା ଯେ ଖାଲି ହସି ହସି ପାଡ଼ି ପକାବ ପୁରା। ତ ବାଏ ବାଏ, ଦେଖା ହବା ନେକ୍ସଟ ଭ୍ଲଗ୍ରେ। ତ ଚଲୋ ବାଏ।